ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ପୁରା ଭଲ୍ ଅଛେଁ। ଆଉ ଭଲ୍ ଅଛେଁ ବୋଇଲେ ଦେଖୁନ୍ କାଣା କାଣା କରିଛେଁ ମୁଇଁ। ଆର୍ ଆମେ ତ ଖଡ଼ା ବେସର ଖାଇ ଜାନିଛୁଁ କି ଖଡ଼ା ତରକାରୀ ଥି ମିଶା ହେସି ଜାନିଛୁଁ। ଆର୍ ଆପା ବୋଇଲେ ଖାଲି ଏନ୍ତା ରାନ୍ଧମା କେଁ? ଆଜି ଗୁଟେ ମୋର୍ ଆଇଡ଼ିଆଟେ ଆଉଛେ, ଇଟାକେ ସିଝେଇ ଦିଅ ଟିକେ ଆଉ ଭଜା ଭାଜି ଦିଅ ତାୱାରେ ବୋଇଲେ। ଆଉ ଦେଖୁନ୍ କେନ୍ତା ପିଠଉ ସାନିକରି ଇଟାକେ ଭାଜି ଦଉଛେଁ, ପୁରା ବଢ଼ିଆ ହେଇଛେ ଦେଖୁନ୍। ଆଉ ଖାଇଲେ ତ ପୁରା ବଢ଼ିଆ ଲାଗୁବା। ଦେଖୁନ୍ ପୁରା କେନ୍ତା ହେଇଛେ ଯେ। ପୁରା ଭାଜି ଦେଇଛେଁ ତାୱାରେ ଗୁଟେ ଗୁଟେ କରି। ଆଉ କମ୍ ଭାଜିଥୁଁ ବୋଇନୁ, ଆଉ କମ୍ ଭାଜିଛୁଁ ଇଟା। ବେଶୀ ଭାଜିଲେ ଫେର୍ କେନ୍ତା ଲାଗ୍ବା, କେନ୍ତା ନି ବୋଲିକରି ହେନ୍ତା ଭାବଲେ ଆପା, ଆରୁ ହେଥିର୍ ଲାଗି କମ୍ ଏକା ଭାଜି ତ, ଭଲ୍ ଲାଗଲେ ଆଉ ଟିକେ ଭାଜ୍ମା ବୋଇଲେ। ଆଉ ଦେଖିନୁନ୍ ପୁରା କେନ୍ତା ଦିଶୁଛେ ଯେ ସେଟା। ଦିଶୁଛେ ତ ଏନ୍ତା ଲାଗ୍ବା କେନ୍ତା ଯେ କିଏ ଜାନି। ଆଉ ଆପଣମାନେ ଯଦି ଖଡ଼ା ଅଛେ ଆପଣଙ୍କର୍ ମନକର୍ ନ ବେଲେ ଏନ୍ତା ଟିକେ ଦିନେ ଟ୍ରାଏଲ୍ କରି ଦେଖବେ କେନ୍ତା ଲାଗ୍ବା ଯେ। ଆଉ ଆମେ ତ ଇଟା ପହେଲା ଟ୍ରାଏଲ୍ କରିଛୁଁ, ବାକି ନି ଭାଜିଥି ତାଏଲ୍ କେଭେ। ଆପା ହେଥିର୍ ଲାଗି ତରକାରୀ ଆଉ ଖାଲି ଖଡ଼ା ସୁରସୋ କର୍ମା କେଁ, ଆଉ ଏନ୍ତା ଗୁଟେ କରୁନ୍ ତ କେନ୍ତା ଲାଗ୍ବା ଯେ ବୋଇଲେ। ଆର୍ ଆପଣମାନକୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଆଉ ଖଡ଼ା ଭଜା କେନ୍ତା ଲାଗଲା ଯେ, କହେବେ, କମେଣ୍ଟ କରିକରି କହେବେ, ଘରେ ଟ୍ରାଏଲ୍ କରି ଦେଖବେ ଦିନେ। ଦେଖୁନ୍ ମୁଇଁ କାଣା କହୁଛେଁ ଯେ। ବଢ଼ିଆ ଲାଗୁଛି ପୁରା, ସତେ ବଢ଼ିଆ ଲାଗୁଛି।